ଆଫା ତମେ ଘୁଚ। ଦେଖୁନ୍, ଗ୍ଲୋଭ୍ସ ଲଗେଇ କରି କାମ କରୁଛେଁ। ସକାଲୁ ଉଠି କରି ଦେଖୁନ୍ ମତେ କେନ୍ତା ଡ୍ୟୁଟି ପକେଇଛନ୍। ହେଁ, କେତେ ପେମେଣ୍ଟ ଦେବେ ଯେ? କି ଘାସ କାଟଲି ନ, ଆର୍ ଇ ଘାସ ସବୁ କରବାର ଅଛି। ସବୁଆଡ଼େ ଦେଖ ଟିକେ, ଘାସ ସବୁ ସଫା କରବାର ଅଛି। ଇଆଡ଼େ ଦେଖ ଗୋ। ଏ ଯା ନା, ସବୁଆଡ଼େ ତ ଦେଖଉଛି। ହଉଛି? ତ ସେଟା ସେ ଡିମାଣ୍ଡରଟା ପଚାରଲା। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଇ ଦୁଇ ଜଣ ଯାଇଛନ୍ ମାର୍କେଟ ଆଡ଼େ, କି ଜାନେ କେତେବେଲେ ଆସବେ ଯେ, କାଣା ନେଇକରି ଆସବେ ଯେ। ମୁଇଁ ଗାଧି ଗୁଧା ସାରଲି, ଆଉ ଟିକେ ଠାକୁର ପୂଜା କରିଦେଲି, ଆଉ ନାସ୍ତା ବନାବି। ଚାଲୁନ୍ ଫିର୍ ନାସ୍ତା ବନାସି ମୁଇଁ। ହେଇଗଲାନ, 10 ବାଜିକରି 35 ମିନିଟ୍ ହେଇଗଲାନ। କେତେବେଲେ ନାସ୍ତା ବନାବି, କେତେବେଲେ କାଣା ବନାବି, ଆଉ ଆସିଗଲେ ଏଇ ଦୁଇ ଜଣ। ଓ ବାବା, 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 ଏଇଟା ତ ବହୁତ ଭୋକର କଥା। ଆଉ କଣ ଆନଲ? ମାଛ। मछली जल की रानी है। ବାବା, ଆଜି ହାଇଦ୍ରାବାଦ ରେକର୍ଡ, ଗୋଟେ ଧନିଆ ପତ୍ର 10 ଟଙ୍କା। ଏଇଟା ଦେଖୁନ୍ ଫ୍ରେଣ୍ଡ, ଏଇଟା 10 ଟଙ୍କା ବିଡ଼ା। ମୋ ପାଇଁ ବନେଇବ। ବନାଇବାର। ସେ ପାଣି ଟିକେ ବନ୍ଦ କରିବୁ ଯା ତ। ତ ଦଲିଆ ବନାବାର ଲାଗି ଇଟା ମୁଇଁ ଟମାଟର ପିଆଜ ଭାଜି ଦେଇଥିଲି ନ, ଆଉ ଦେଖୁନ୍ ଦଲିଆ ବି ବନେଇ କରି ରେଡ଼ି କରିଦେଲି ନ। ମାନେ ଖାଇବେ। ବହୁତ ଟାଇମ୍ ଲେଟ୍ ହେଇଗଲା ଆଜି, ସେ ବାଡ଼ି ବଗିଚା ସଫା ସୁତର, ସଫାଇ ଅଭିଯାନ ଯେହେତୁ ଚାଲୁ ହେଲା ହେଥିଲାଗି। ଆଉ ଇଟା କପଡ଼ା ସବୁ ରଖିଦେଇଥିଲି ନ ମେସିନରେ, ଧୁଆ ସରି ଯାଇଥିଲା। ଖାଲି ନେଇକରି ବାହାରେ ଟିକେ ପକେଇଦେଲେ ହାୱା ପବନରେ ଟିକେ ତାର୍ ବାସ୍ନା କୁସ୍ନା ଯିବା ଆଉ ଶୁଖବା ବି। ତ ନେଇକରି ପକେଇଦେମି। ଦଲିଆ ବନେଇଦେଲି, ବିନି ଲାଗି ମ୍ୟାଗି ଟିକେ ବନେଇଦେଲି। ମ୍ୟାଗି ଆଣିଥିଲେ, ବିନି ଲାଗି ମ୍ୟାଗି ବନେଇଦେଲି। ଖାଲି ସଣ୍ଡେ ସଣ୍ଡେ ମ୍ୟାଗି ଖାଇବି ବୋଲିକରି ତାର୍ ଗୋଟେ ଡିମାଣ୍ଡ ହେଇଛେ। ଆଉ ଦେଖୁନ୍, मछली जल की रानी है, बिनी उसकी नानी है। ତ ଆଣିଥିଲେ ମାଛ୍, ତ ମାଛ୍କେ ଧୁଆ ପୁଛା କରି ହଲ୍ଦି ଆଉ ନୁନ୍ ଦେଇକରି ଗୁଲେଇ କରି ରଖିଦିଛେଁ। ତାରପରେ ଅଣ୍ଡା ବି ଅଧିକା ହେଇଥିଲା ସେ ମାଛ୍ର। ସବୁ ମାଛ୍, ଯେତେ ମାଛ୍ କଟା ହଉଥିଲା, ସବୁ ମାଛ୍ରେ ଅଣ୍ଡା ବାହାରୁଥିଲା ବୋଲିକରି କହେଲେ। ଅଣ୍ଡା ବି ନେଇକରି ଆସିଥିଲେ, ମାଛ୍ର ଅଣ୍ଡା। ତ ଫାର୍ଷ୍ଟ ଅଣ୍ଡାକେ ଟିକେ ଭାଜି ଭୁଜା ଦେମା, ତାରପରେ ହେ କଡ଼େଇନେ ମାଛ୍ ରାନ୍ଧବି ବୋଲିକରି ଇ କରିଛେଁ। ତ ଅଣ୍ଡା ଭଜା ଚାଲିଛେ। ହେ ପଟେ ଗୁଟେ ଅଣ୍ଡା ଥିଲା ବିନି ଲାଗି, ଯେନ୍ଟାକି କୁକୁଡ଼ା ଅଣ୍ଡା। କୁକୁଡ଼ା ଅଣ୍ଡାକେ ସିଝାବା ଲାଗି ମୁଇଁ ରଖିଦିଛେଁ ଚୁଲାନେ, ସିଝୁଛେ ସେ। ଭାତ୍ ବି ବସେଇ ଦେଇଛେଁ। ତାରପରେ ଆଜି ଗୁଟେ ଘଟଣା, ମାନେ ଦୁର୍ଘଟଣା, ଘଟଣା ନୁହେଁ, ଦୁର୍ଘଟଣା ଗୁଟେ ହେବାର ଅଛି। ଦେଖନ୍, ଇ ଭିଡ଼ିଓରେ ହିଁ ସୁଟିଂ ହେଇଯାଇଛେ। ଆଗକେ ଆପଣମାନେ ବୁଝିପାରବେ କି ନାଇଁ ଯେ, ମୁଁ ପରେ କହିବି, ଆପଣମାନେ ଲାଗି ରହୁନ୍ ଭିଡ଼ିଓରେ। ତାରପରେ ଦେଖନ୍ ଫ୍ରେଣ୍ଡ, ସେ କଡ଼େଇନେ ହିଁ ମୁଇଁ ମସଲା କଷି ଦଉଛେଁ, କାଏଁ ନା ଇନ ଅଣ୍ଡା ଭଜା କରିଦେଇଥିଲି ନା, ମାଛର ଅଣ୍ଡା ଭାଜି ଭୁଜା ଦେଇଥିଲି, କାଢ଼ି ଦେଇଥିଲି। ତାରପରେ ମସଲା କଷି ଦଉଛେଁ, ହଲ୍ଦି ନୁନ୍ ଦେଇକରି ତ ମାଛକେ ରଖିଦେଇଛେଁ। ଭାଜି ନାଇଁ ଭାଜି ନା, ମାନେ ଛଣା ଛୁଣି ବି ନାଇଁ କରିନ, କଞ୍ଚା ମାଛର ବେସର ମୁଇଁ ବନଉଛେଁ। ତ ବେସରନେ ପିଆଜ, ଲସୁନ, ଅଦା ଆଉ ସୋରଷ, ଜିରା ସବୁ ପକେଇକରି, ଟମାଟର ପକେଇକରି ବାଟି ଦେଇଥିଲି, ଆଉ ସେଟାକୁ ଭାଜି ଦଉଛେଁ। ତାପରେ ମିର୍ଚି ଗୁଣ୍ଡ ଆଉ ହଲ୍ଦି ଗୁଣ୍ଡ ଟିକେ ପକେଇଦେଲି, ନୁନ୍ ଟିକେ ବି ପକେଇଦେଲି ଟମାଟର ସିଝବା ଲାଗି। ଆଉ ଦୁଇଟା ଆମୁଲ ଫଡ଼ା ବତରିକି ରଖିଥିଲି ଗରମ ପାଣିନେ, ସେଟାକେ ଟିକେ ଭଲ୍ କରି ଟିକେ ଦଳି ଦଉଛେଁ, ଆଉ ତାରପରେ ପକେଇଦେମି ହେନ। ଟିକେ ଖଟା ଖଟା ହେଲେ ଆମ୍ବୁଲ୍ ଫଡ଼ା ଦେଲେ ଭଲ୍ ଲାଗ୍ସି। ଇଆଡ଼ର ଲୋକ୍ ତ ତେତେଲ୍ ଦେସନ୍, କିନ୍ତୁ ଆମେ ତେତେଲ୍ ତ ନାଇଁ ଖାଉଁ, ମାନେ ଖାଏସୁଁ ଯେ ତେତେଲ୍ ଆମର୍ ନେ ହେତେ ନାଇଁ ଥାଏ। ତ ହେଥିଲାଗି ଆମ୍ବୁଲ୍ ତ ବନେଇକି ରଖିଥିଲି, ତ ଆମ୍ବୁଲ୍କେ ବତରେଇ କରି ରଖିଥିଲି ଯେନ୍ଟା, ସେଟା ପକେଇଦେଲି। ତାରପରେ ଟିକେ ଘାସି ଦେବା। ଦେଖନ୍, ଦେଖନ୍, ଗୋଟେ ସିନ୍ଟା ହେଇଛେ, ବାକି କେହି ବୁଝି ନାଇଁ ପାରନ୍, କାଏଁ ଯେ ନା ହେନୁ ହଠାତ୍ ନିଆଁ ବାହାରିଛେ ଆଉ ପୁରା ସାଉଣ୍ଡ ହେଇକରି ତାରପରେ ହଜବେଣ୍ଡ ଦୌଡ଼ି ଆସିଲେ, ବିନି ବି ଥିଲା, ସେ ବି ଦୌଡ଼ି ଆସଲା। ଇ ଦୁଇ ଜଣ ଆସିକରି ଚେକ୍ ଚୁକା କରୁଛନ୍ ଇଟା। ଆଜି ତ ପୁରା ମୁଇଁ ମରି ଯାଇଥିତି ନ, ମରୁ ମରୁ ଆଜି ବଞ୍ଚିଛେଁ। ଭଗବାନଙ୍କର ଏତ୍କି ଦୟା ଥିଲା। ହେନୁ ନିଆଁ ମାନେ ବାହାରଲା ହେ ବୋର୍ଡ଼ନୁ। ଆଉ ହେନ୍ତା ହେଇଛେ ମୋର୍ ସାଙ୍ଗରେ। ଦେଖନ୍, କାଣା କହେବ, କେତେବେଲେ କାଣା ଘଟବା କେହି କହି ନାଇଁ ପାରନ୍। ଆଉ ମୋର୍ ସାଙ୍ଗେ ଏନ୍ତା ହେବା ମୁଇଁ କେବେ ଭାବି ନାଇଁ ଥାଇ, ବାକି ହେଟା ହଠାତ୍ ହେଇଯାଇଛେ। ତାରପରେ ହେ ଫ୍ୟାନ୍ଟା ଲଗେଇଥିଲି, ଏଡଜଷ୍ଟ ଫ୍ୟାନ୍ଟା ନା, ହେଥିଲାଗି ହେନୁ ନିଆଁ ବାହାରଲା କି କେନ୍ତା ସର୍ଟ ସର୍କିଟ୍ ସେ ହେଲା, କେନ୍ତା ସେ ହେଲା ତ ମୁଇଁ ତ ବୁଝି ନି ପାରି। ମୋର୍ ମାଇଣ୍ଡ ତ ଟିକେ ଶୂନ୍ୟ ପଡ଼ିଗଲା, ମାନେ ମୁଇଁ ବୁଝି ନାଇଁ ପାରି କେନ୍ ଆଡ଼ୁ ନିଆଁ ବାହାରଲା କାଣା ହେଲା ବୋଲି। କାଏଁ ଯେ ନା ଇଆଡ଼େ ଭିଡ଼ିଓ ସୁଟିଂ ବି ଚାଲିଥିଲା, ମୋବାଇଲ୍ ଅନ୍ ଥିଲା ନା, ଯେହେତୁ ହଜବେଣ୍ଡ ଭାବଲେ ବି ମୋବାଇଲ୍ କିଛି ହେଇଗଲା କି ବୋଲିକରି। ମୋର୍ ମାନେ କାହାର ଦିମାଗରେ କାଁଟା ଚାଲଲା ଯେ ହେଟା ସେ ଟାଇମ୍ ହିଁ ଜାଣବା, ମାନେ ହେଇ ଟାଇମ୍ରେ କାଣା ଚାଲଲା କାହାର ଦିମାଗରେ ଯେ ସେମାନେ ହିଁ କହିପାରବେ। ତ ଦେଖନ୍, ଆଉ ଇଆଡ଼େ ଅଣ୍ଡାର ମସଲା ହେଇଗଲା ବିନିର୍ ଲାଗି। ନନଭେଜ୍ ନାଇଁ ଖାଏଁ ବଲସି, ଇଟା ନନଭେଜ୍ ନାଇଁ ସେ କାଏଁ, ଅଣ୍ଡା ମସଲା ଖାଇଦେବା ଆଉ ନନଭେଜ୍ ନାଇଁ ଖାଏ। ବିଚିତ୍ର ଲୋକମାନେ ଅଛନ୍। ତାପରେ ମାଛ୍ ବେସର ବି ହେଇଗଲା ଆମରଟା। ଆଉ ଚାଲୁନ୍ ଟିକେ ବାହାରେ ଟିକେ ଦେଖମା କାଣା ଚାଲିଛେ ଯେ। ଇ ଦୁଇ ଜଣ ଖାଇମୁ ନାଇଁ ତା ବୋଲିକରି କହିଲେ, କିଛି କିଛି ଖାଇଥିଲେ ନା ଦୁକାନ ଆଡ଼ୁ ଆଣିକରି ବି, ହେତିଲାଗି। ବିନି ମତେ କହିଲା ତାର୍ କପଡ଼ା, ବିନିକେ କହିଲି କପଡ଼ା ଟିକେ ଶୁଖା ବୋଲିକରି, ସେ ମା ତୋର୍ କପଡ଼ା ସବୁ ପଡ଼ିଯାଇଛେ ତଲେ ବୋଲି କହେଲା। ହାତ ପଡ଼ିଯାଇଛେ। ଯେ ପାଞ୍ଚେ ପରମନ୍ଦ ତା ମନ୍ଦ ପାଞ୍ଚନ୍ତି ଗୋବିନ୍ଦ। ଆଉ ଦେଖୁନ୍, ଶୁଖେଇ ଦେଲା। ଦେଖୁନ୍, ଏଟା ଛିନ ଛତ୍ର ହେଇଯାଇଛେ, ହାୱା ବି ଚାଲୁଛେ, କେତେବେଲେ ପଡ଼ିଯିବା କି ନାଇଁ, କୁକୁର ଫୁକୁର ଆସିକରି ଶୋଇଦେବେ ସେ ଉପରେ। ଉଲ୍ଟେଇ ପୁଲ୍ଟେଇ ଦେସିନ୍ ଟିକେ। ଆଜି ଆମର୍, ମାନେ ଆମର୍ ବଗିଚା, ବଗିଚା ତ ନୁହେଁ, କିଛି ତ ହେନ୍ତି କିଛି ନାଇଁ କଲାର୍, ବାକି ସବୁଆଡ଼େ କ୍ଲିୟର, କ୍ଲିୟର, କ୍ଲିୟର ପୁରା। ଦେଖୁନ୍, ପୁରା ସଫା ସୁତରା, ପୁରା ଫ୍ରେଶ୍ ଫ୍ରେଶ୍ ଲାଗୁଛେ, ନୂଆ ନୂଆ ଲାଗୁଛେ। ନୂଆଖାଇ ଲାଗି ନୁହେଁ, ହେନ୍ତା ବି ବଗିଚା କାମ୍ ଟିକେ ଥିଲା, ବଗିଚା ମାନେ ହେନ୍ତା ଟିକେ ସଫା ସୁତର କରବାର୍ ଥିଲା। ଖୁବ୍ ମାନେ କାଣା ବୋଲସନ୍, ଘାସ୍ ଫୁସ୍ ବେଶୀ ହେଇଯାଇଥିଲା ନା, ଅପର ହେଇଥିଲା, ତ ସବୁ ସଫା କରିଦେଇଛୁଁ ଆଜି। ଆଉ ଦେଖୁନ୍, ବର୍ଷା ଦିନେ ଯେତେକ୍ ସଫା କରନ୍, ଏଟା ଶୁଖିଗଲା ନା, ଦେଖୁନ୍, ଏଟା ଶୁଖିଗଲା ନା। ଦେଖୁନ୍, ଇ ଗୋଟେ ବସିଛେ ଇନ ଡ୍ରେସ୍‌ରେ। କାଣା ଆପଣମାନକେ ଦିଶୁଛେ କି? ଦିଶୁଛେ? ଇ ବେନୁ ଦେଖୁନ୍, ବସିଛେ, ବସିଛେ। ମୁଇଁ ହେତେ ଟଚ୍ କଲେ ନା ବି ନାଇଁ ଉଡ଼ବାର୍। ଆଉ ଯେନ୍ କାମ୍ ବି ଟିକେ ନିର୍ମଲ ଭାବରେ କରିଥିବ ନା, ପୁରା ଫ୍ରେଶ୍ ଲାଗ୍ସି ନା, ହେ ଦିନଟା ଭଲ୍ ଲାଗ୍ସି। ଯେନ୍ତା କି ସଣ୍ଡେ ଦିନେ ଟିକେ ନଖ ନୁଖା କାଟିଥିବ, ବାଲ୍ ବୁଲା କାଟିଥିବ ବୋଲେ ଟିକେ ଅଲଗା ପ୍ରକାର ଲାଗ୍ସି କି ନାଇଁ? କପଡ଼ା ଶୁଖାବାଲାକେ ଶୁଖେଇ ଦେଇଛେ ନା, କ୍ଲିପ୍ ନାଇଁ ଲଗାଲା ନା, ଏତ୍କି ଜୋର ସେ ହାୱା ପବନ ଚାଲିଛେ, ତ ପଡ଼ିଯିବା ନା କପଡ଼ା। କର ବୋଲେ କରିଦେବା, ତାର୍ ପଛେ ପଛେ ଲାଗିଥିବାର ଅଛେ, କେନ୍ଟା କେନ୍ଟା କରୁଥ, ଇଟା କର, ହେଟା କର, ହେଟା କର ବୋଲିକରି। ଦେଖୁନ୍ କେତେ ଜୋର ସେ ହାୱା ଆସୁଛେ, ଦେଖୁନ୍ ଡାଲ୍ ପତର୍ ମାନେ କେନ୍ତା ଉଡୁଛେ ଦେଖୁନ୍, ଜୋରସୋର ହାୱା ଆସୁଛେ। ହାଏ, 2 ବାଜଲା ନା, ଖାଇମୁ ନା, ହେଇଗଲା ନା, ଖାନା ସବୁ ରେଡ଼ି ହେଇଗଲା ନା, ଖାଲି ଖାଇବାର ବାକି ଅଛି। ଠିକ୍ ଅଛି ଯେ, ଇସି ମୁଇଁ କାଢ଼ବି, ଖାଇବାର ଅଛି। ଇଆଡ଼େ ଆସଲେ ତ ସାଁପ୍ ସୁପା ଡର୍ ଲାଗ୍ସି ବୁଆ। ଇଟା ଦେଖୁନ୍ ଫ୍ରେଣ୍ଡ, ଇ ଗଛଟା ଦେଖି ପାରୁଛନ୍ ଆପଣମାନେ। ତ ଇ ଗଛଟା ନା ମୁସ୍କିଲରେ ବଞ୍ଚୁଛେ। ସେଦିନ ଆମର୍ ଲେବର ଭାଇ ଗୋଟେ କାମ କରି ଆସଲା ଆଉ ଘିଚି ଘୁଚା ଦେଇଥିଲା, ତାକେ ମୁଇଁ ଫିର୍ ମାଟି ଓଲ୍ ଥିଲା କି ନାଇଁ, ହେଥିର୍ ଲାଗି ପୁରା ଚାପିଦେଲି ଫିର୍ ସେ। ମୁସ୍କିଲରେ ବଢ଼ିଛେ। କେତେ ଥର କେତେ କାଣା କରି ସାରଲେ ନା ଇତାର୍ ସାଙ୍ଗରେ। ଅପରାଜିତା ଫୁଲ୍ ଗଛ ଆଏ। କେତେ ଦିନ କେନ୍ତା ହେବା ଯେ କିଏ କହିପାରବା କାର୍ କଥା। ସେଟା ଗୋଟେ ରାଞ୍ଜ ରୁଞ୍ଜା ଦେଲେ ଏନ୍ତା ଟିକେ ହେଇଥିତା। ହଜବେଣ୍ଡକେ କହିବି କରବା ଲାଗି। କେନ୍ଟା କର ବୋଲେ କେନ୍ଟା କରସନ୍ ଲୋକମାନେ ଆଇଲେ। ତ ଫ୍ରେଣ୍ଡ, 2 ବାଜିଗଲାନ, ଆମେ ଯାଉଛୁ ଖାଇବା ଲାଗି, ମାନେ ବାହାରକେ ନାଇଁ ଯାଉ, ଘରେ ଖାଇମୁ। ଆଉ ବନାବାଟା ତ ରେଡ଼ି ହେଇଗଲାନ, ଖାଇଦେମୁ। ଖାଇବା ବେଲେ ତ ଭିଡ଼ିଓ କରବା ଲାଗି ପସନ୍ଦ ନାଇଁ କରନ୍। ଠିକ୍ ଅଛି, ଆମେ ଖାଇଦେସୁଁ, ତାରପରେ କଣ୍ଟିନ୍ୟୁ ରହୁନ୍ ମୋର୍ ଭିଡ଼ିଓରେ। ଆଜି ନା ମୋର୍ ସାଙ୍ଗେ ବହୁତ ବଡ଼ ଦୁର୍ଘଟଣା ଘଟିଥିଲା, ଘଟବା ଲାଗି ଯାଉଥିଲା। କାଣା କହିବି, ରାନ୍ଧବା ବେଲେ ସେ ଭିଡ଼ିଓଟା ଟିକେ ସୁଟିଂ ହେଇଯାଇଛେ। କରେଣ୍ଟ ହଠାତ୍ ବାହାରିଗଲା ବୋର୍ଡ଼ରୁ। ମୁଇଁ କିଛି ବୁଝି ନାଇଁ ପାରଲି। ଗୋଟେ ସେକେଣ୍ଡର ଲାଗି ମୋର୍ ଦିମାଗ ଶୂନ୍ୟ ହେଇଗଲା। କିଛି ବି ବୁଝି ନାଇଁ ପାରଲି, କିଛି ମାନେ ଦେଖଲି, କିନ୍ତୁ କାଣା କରବି, ମୋର୍ ଦିମାଗ ପୁରା ଶୂନ୍ୟ ହେଇଗଲା ବୋଲୁଛେଁ ଯେ। ତାରପରେ ହଜବେଣ୍ଡ ଆସିଲେ, ଠିକ୍ ଠାକ୍ କରିଦେଲେ। ହେଲେ ବି ଡର୍ ଚପ୍ ଲାଗୁଥିଲା, ହେଥିଲାଗି ରାନ୍ଧବା ବେଲର ଭିଡ଼ିଓ ବିଲକୁଲ ବି ଠିକ୍ ସେ ସୁଟିଂ ନାଇଁ କରିପାରିନ। ଠିକ୍ ଅଛି, ଆମେ ଖାଇସୁଁ। ତ ଫ୍ରେଣ୍ଡ, ଆମେ ଟିକେ ବାହାରଲୁ ବାହାରକେ ବୁଲି, ଆଉ ବିନି ଇନ ରେଡ଼ି ହଉଛେ, ଲୁଚି ଯାଉଛେ। ଠିକ୍ ଅଛେ, ହଁ, କପଡ଼ା ଟିକେ ବାହାରେ ଶୁଖେଇଛେ, ନେଇକରି ଆସ୍ବି, ନାଇଁ ତ ବର୍ଷା କେତେବେଲେ ମାରିଦେବା, କିଛି ଗ୍ୟାରେଣ୍ଟି ନାଇଁ। ଆମେ ଯାଇକି ଆସ୍ଲା ଭିତରେ ଭିଜି ବି ଯିବା। ଚାଲୁନ୍ ଯିବା, କପଡ଼ା ଟିକେ ନେଇକରି ଆସ୍ମା। ତାରପରେ ଟିକେ ବାହାରଲୁ ବୁଲି। ବୁଲି ମାନେ କାଣା, ସାମାନ ଆଣବାର ଅଛେ, ରାସନ ସାମାନ, ମନ୍ଥଲି ସାମାନଟା, ଆଉ ଗୋଟେ ମାସର ଗ୍ରୋସରୀ ଯେନ୍ଟା କି ମାସେକ୍ ତ ନେଇ ଯିବାର, ବାକି କିଛି କିଛି ଅଛେ, ଯେନ୍ ଯେନ୍ଟା ଅଛେ ସେ ସେଟା କମ୍ ଆଣମୁ, ଆଉ ଯେନ୍ ଯେନ୍ଟା ନାଇଁ ଏ ସେ ସେଟା ନେଇକରି ଆସ୍ମୁ ବୋଲିକରି ବାହାରି ପଡ଼ଲୁ ତିନି ମୂର୍ତ୍ତି, ଥ୍ରୀ ଇଡ଼ିଏଟ୍। ଆମେ ଯାଇକରି ପହଞ୍ଚିଲୁ। କେନୁ, ଆମେ ଡି-ମାର୍ଟ ଯାଇକରି ପହଞ୍ଚିଲୁ। ଆମେ ଡି-ମାର୍ଟରୁ ହିଁ ସାମାନ ନେଇକରି ଆସୁଁ। ତ ଭିଡ଼ ତ ଖୁବ୍ ସାରା ଭିଡ଼ ଥିଲା। ଇମନକେ କହିଲୁ ଆମେ 2 ବଜେ କି 3 ବଜେ ଯାଇକିନା ପଲେଇ ଆସ୍ମା ବୋଲିକରି। ହେ ଟାଇମ୍ରେ ଟିକେ କମ୍ ଭିଡ଼ ଥିସି, ମାନେ ହେ ଟାଇମ୍ରେ ଟିକେ ଲୋକ୍ ହେତ୍କି ନାଇଁ ଥିଅନ୍। ଖରା ଯେହେତୁ ଟିକେ ଅଧିକା ଦଉଛେ, କେତେବେଲେ ବର୍ଷା ବି ବର୍ଷେଇ ଦେବା, କିଛି ଗ୍ୟାରେଣ୍ଟି ନାଇନ। ଦେଖନ୍ ଫ୍ରେଣ୍ଡ, କେତେ ସୁନ୍ଦର ସୁନ୍ଦର କଲେକ୍ସନ୍ ଥିସି। ଆମର୍ ଲେଡ଼ିଜ୍ ମାନକେ କାଣା କି ଖାଲି ଗ୍ରୋସରୀ ସାମାନ, ମାନେ କିଚେନ୍ ସାମାନ କିଛି କିଛି ଆଣବାର୍ ଲାଗି, କିଚେନ୍ ସାମାନ ଗୁଟେ ଆସିଗଲା ବୋଲେ ବହୁତ ଖୁସ୍ ହେଇଯାଏସୁଁ ଆମେ। ଦେଖନ୍, ପ୍ରେସର କୁକର ମାନେ କେତେ ଛୋଟିଆ ଛୋଟିଆ କ୍ୟୁଟ୍ କ୍ୟୁଟ୍ ପ୍ରେସର କୁକର ମାନେ ଥିଲା। ମତେ ତ ବହୁତ ହି ଭଲ୍ ଲାଗୁଥିଲା। ଯାହା ଯେତେ ଜିନିଷ୍ ଥିଲେ ବି ନା ଆଣବାର୍ ଲାଗି ହିଁ ଇଚ୍ଛା ଲାଗ୍ସି, ବାକି ବଜେଟ୍ ଉପରେ ରହେବାର୍ କଥା। କାଁ କରବ, ସବୁବେଲେ ତ ସବୁ କିଛି ମନସ୍କାମନା ପୂର୍ଣ୍ଣ ନେଇ ହୁଏ ନା କିନି। ଦେଖନ୍, କେତେ ସୁନ୍ଦର ସୁନ୍ଦର ସବୁ ଦେଖଲେ ତ ସବୁ ନେଇକରି ଆସ୍ବାର୍ ଲାଗି ମନ୍ ଲାଗ୍ସି। ବାକି ହଉ ହଉ ହେଇଗଲା କେତେ ସାରା ପଇସା, ତାର୍ ପରେ କେତେ ସାରା ସାମାନ ପ୍ୟାକିଂ ଚାଲିଛେ ଆମର୍। ତାର୍ ପରେ ଘରକେ ପଲେଇ ଆସ୍ମୁ। ଆଉ କାଣା, ଆଉ ଗ୍ରୋସରୀ ତ ନେଇକରି ଆସ୍ବାର୍ ଲାଗି ବାଧ୍ୟ, ଆଜି ନାଇଁ ହେଲେ କାଲ୍କେ ଆଣବାଟା ନା। ଆଉ କାଁ କରବ, ଖାଇ ବସଲେ ନଦୀର୍ ବାଲି ବି ସରବା, ହେନ୍ତି ଆଏ। ତ ଦେଖନ୍, ଏତେ ସାରା ଗ୍ରୋସରୀ ଅଣା ହେଇଛେ ଆଉ ଇମନେ ଚାଲିଛନ୍ ତାଙ୍କର୍। ବିନିକେ ଇ ଟିଫିନଟା ବହୁତ ପସନ୍ଦ ଆସ୍ଲା, ସେ ନେଇକରି ଆସ୍ଲା ତାର୍ ଲଞ୍ଚରେ ନେଇକରି ଯିବା ଲାଗି, ଲଞ୍ଚ ବକ୍ସ ଲାଗି। ଆଉ ଦେଖନ୍, ଏତେ ସାରା ସାମାନ ଆମର୍ ଆଇଛେ। ଯେନ୍ ଯେନ୍ଟା ଅଛେ ସେଟା କମ୍ ଆନିଛୁଁ, ଯେନ୍ ଯେନ୍ଟା ନାଇଁ ଏ ସେ ସବୁ ନେଇକରି ଆଇଛୁଁ। ଆଉ ଇମାନଙ୍କର ହିସାବ କିତାବ ଚାଲିଛେ, ଲିଷ୍ଟ ଧରି କରି ମହା ମାନେ ବହୁତ ବଡ଼ କାମଟେ କରୁଛନ୍। ଆକ୍ଚୁଆଲି ସେଟା ବଡ଼ କାମ ଏ, ସବୁ କିଛି ହିସାବ କରବାଟା ନିହାତି ଦରକାର ଏ। ଆଉ ହେନ ତ କାଣା, କମ୍ପ୍ୟୁଟରରେ ସବୁ କିଛି କରିଦେବେ, ତାର୍ ପରେ ଦେଇଦେବେ। ତାପରେ ନିଜେ ବି ଆସିକରି ଟିକେ ହିସାବ କରବାର ଅଛି। ତାପରେ ଚାଏ ଟିକେ ବନେଇ ଦଉଛେ, ଏମାନେ କହିଲେ ଚାଏ ଟିକେ ବନା ହୋ। କ୍ଷୀର ଟିକେ ନେଇ ଆଣି ନା, ଖାଲି ଡିଗାସିନ୍ ବନେଇ ଦଉଛେ, ମାଛ୍ ଝୋଲ୍ ଅଛି ନା। ତାର୍ ପରେ ଟିକେ ରୋଷେଇ କରିଦେଲେ ହେଇଯିବା। ଛିନ୍ ଛତ୍ର କରିକି ପକେଇ କରି ଯାଇଥିଲି। କେନ୍ କେନ୍ ମାନେ ରାନ୍ଧି ସାରିଲା ପରେ ଏଇ ସବୁ ହାଲତ ହେସି କହିବେ। ସାଇଜ୍ କରିକି ରଖବାର ଅଛି। ସବୁ ଆପଣମାନକେ ଦେଖାଲି, ଯେନ୍ଟାକି ବର୍ତନ ନାଇଁ ଧୋଇଲା ଧୋଇବି, ଭାତ ଟିକେ ରାନ୍ଧିବି, ମାଛ ଝୋଲ୍ ଅଛି ନା, ଆଉ କାଣା ବନାବି, ଆଉ କିଛି ନାଇଁ ନ। ବହୁତ ଟାୟାର୍ଡ ଲାଗୁଛେ ଆଜି। ସକାଳୁ ମୁଇଁ ପୁରା ଘୁଷାଡ଼ି ହେଇଯାଇଛେ, ଟିକେ ବି ରେଷ୍ଟ ନେଇନି। ତ ରହିଲି, ବାଏ, ଭେଟ ହଉଛେ ନେକ୍ସଟ ଭିଡ଼ିଓରେ। ସନ୍ଧ୍ୟା ତ ହେଲା ନା, ଗୁଡ୍ ଇଭିନିଂ ଆଉ ଗୁଡ୍ ନାଇଟ୍ ବି ଏକା ସାଙ୍ଗେ। ବାଏ।